ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ରାମ ସୀତାରାମ, ସୀତାରାମ ଲଗେ, ସୀତାରାମ ଲଗେ ଦେଇ କରି ଆଜି ମା ଆସୁନ୍, ଆପଣମାନଙ୍କୁ ପହେଲା ରେଲୱେ ଷ୍ଟେସନ ଦେଖାମା, ଅଯୋଧ୍ୟା ଧାମ ଜଙ୍କସନର ରେଲୱେ ଷ୍ଟେସନ ଦେଖେଇଦେମା। ଚାଲୁନ୍, ଆମର ଭିଡିଓରେ ଦେଖୁଥାଉନ୍। ଜୟ ଶ୍ରୀ ରାମ। ଜୟ ଜୟ ଶ୍ରୀ ରାମ। ଇଟା ଅଛେ ରେଲୱେ ଷ୍ଟେସନ ଭିତର ସିନ୍‌ଟା, ଦେଖିପାରୁଥିବେ କେତେ ସୁନ୍ଦର ହେଇଛେ। ଚୁହାର ବନା ହେଇଛେ, ଗୁଣ୍ଡୁଚି ମୂଷା। ଆମେ ଆଡ଼େ ଚିର୍ରା ମୂଷା କହେସୁଁ ନା, ସେଟା ବନା ହେଇଛେ। ଇଟା ରେଲୱେ ଷ୍ଟେସନ ଉପରରୁ ମୁଇଁ ବ୍ଲଗିଂ କରୁଛେଁ, ଦେଖିପାରୁଥିବେ। ନୂଆ ବନୁଛେ ତ, କେତେ ବଢ଼ିଆ ଅଛେ ନାଇଁ? ବନବା ଆଗକେ। ଅଯୋଧ୍ୟାର ଟ୍ରେନ୍ ଷ୍ଟେସନ ଦେଖିପାରୁଥିବ। ହେଲେ ଲୋକମାନେ ଖାଲି ଅଛନ୍, ଧୀରେ ଧୀରେ ବଢ଼ିପାରେ ବରଷକେ। ଆପଣ ଜାନବେ, ବାହାରୁ ଦେଖିଲେ ଜାନବେ ଯେ ଏୟାରପୋର୍ଟ ହେ କି ରେଲୱେ ଷ୍ଟେସନ ବୋଲି ବୁଝି ନି ପାରନ୍। ଏୟାରପୋର୍ଟ ଭଲିଆ ଲାଗବା। ଆଉ ଭିତରକେ ଆଇଲେ ତ ଜଣା ପଡ଼ବା। ଏଟା ଅଛେ ଅଯୋଧ୍ୟାର ଭିତର। ଇଆଡ଼େ ଦେଖିପାରୁଥିବ। ଇଆଡ଼େ ଅଛେ ଗେଟ୍। ଇଆଡ଼େ ଅଛେ ଏଣ୍ଟ୍ରି ଗେଟ୍, ଇଆଡ଼େ ଅଛେ ଟ୍ରେନ୍ ବସବା ଲାଗି। ଏନ୍ତା ଅଛେ। ସିଢ଼ିରେ ଯିମା, ଉପର ଫ୍ଲୋରରେ ଦେଖମା। ଇଟା ଓଭରବ୍ରିଜ୍ ଟ୍ରେନ୍ ଷ୍ଟେସନର। ଇଆଡ଼େ ଏନ୍ତା ଓଭରବ୍ରିଜ୍ ଅଛି। ଦେଖୁନ୍, ମନ୍ଦିରର ସିମ୍ବଲର କୁମ୍ଭ ବନା ହେଇଛେ। ନାଇଟ୍ ଟାଇମ୍‌ର, ରାତି ସମୟରେ ତ ହେତେ କ୍ଲିୟର ନାଇଁ ଦିଶବା, ବାକି ଆପଣ ଜାଣିପାରୁଥିବେ। ଆଉ ରାତି ସମୟ ହେଲା, ଟିକେ ରେଷ୍ଟ ନେମା, କାଲି ଦେଖମା ଆପଣଙ୍କୁ। ପୁରା ଶୁଇ ଦେଇଥିଲି ନା, ଏ ଦେଖୁଛ କେନି ବିଛେଇ କରି ଗାମଛା ଗମଛି ଚାଦର। ସକାଲର 7, 7:30 ହେଲାନ, ସମସ୍ତେ ଦେଖିପାରୁଥିବେ ଗାଧି ଗୁଧା କରି। ଇନ ଶୌଚାଳୟ ସୁବିଧା ବି ଅଛେ। ଇନ ସଭେ ଶୁଇଥିଲେ ରାତି ସମୟରେ, ଆଉ ଇହାଦେ ଉଠି ଉଠି କରି ଗାଧି କରି ସଭେ ଗଲେନ। ଦେଖିପାରୁଥିବେ ମନ୍ଦିରର ଗୋଟେ ଦିଶୁଛେ। ଇନ ଗୋଟେ ଅଛେ ରାମ ମନ୍ଦିର ଭଳିଆ ଲାଗୁଛେ, ପାଖେ ରେଲୱେ ଷ୍ଟେସନ ପାଖେ ଲାଗିକରି। ତ ଯିମା, ଗାଧି ଗୁଧା କରି ଟିକେ ଆସ୍ମା ଶୌଚାଳୟ, ଫେର୍ ମିଲୁଛୁଁ ନେକ୍ସଟ, ଦେଖୁଥାନ୍ ଭିଡିଓ। ଲିଫ୍ଟରେ ଯାଉଛେ। ବାହାର ଆଡ଼େ ଟିକେ ଯିମା, ନାସ୍ତା ନୁସ୍ତି କରି କରି ଆସ୍ମା, ଫେର୍ ଆପଣମାନଙ୍କୁ ଦେଖଉଥିମି। ଇହାଦେ ସକାଳ ସମୟର ଟ୍ରେନ୍ ୱେଟିଂ କରିଛନ୍, 8ଟା 9ଟା ସମୟ ହେବାକେ ଯାଉଛେ। ଲୋକମାନେ ଯିବାର ଲୋକ, ଆସବାର ଲୋକମାନେ ସବୁ ଏନେ ୱେଟିଂ କରିଛନ୍। ଆମେ ବି ନାସ୍ତା ଟିକେ କରି କରି ଫେର୍ ଟ୍ରେନ୍ ଧର୍ମା। ଦେଖିପାରୁଥିବେ ଟ୍ରେନ୍ ଭିତରର ଏନ୍ତା ଅଛେ। ଟ୍ରେନ୍ ମାନେ ଆନା ଜାନା ହଉଛେ, ଲୋକମାନେ ଆସୁଛନ୍ ବହୁତ ବହୁତ ଦୂରରୁ। ଦେଖିପାରୁଥିବେ ଗୋଟେ ଟ୍ରେନ୍ ଇହାଚିନି ଯାଉଛେ ନା। ଯିମା, ବାହାର ଆଡ଼େ ଟିକେ ନାସ୍ତା କରି କରି ଆସ୍ମା। ମୁଇଁ ବାହାର ଆଡ଼େ ପଲେଇଛେଁ ଏଛେନି। ରାସ୍ତା ଦିନ ବେଲେ କେନ୍ତା ଦିଶୁଛେ ଆଉ ରାତ ବେଲେ କେନ୍ତା ଦିଶୁଥିଲା ଅଯୋଧ୍ୟା ଧାମ ରେଲୱେ ଷ୍ଟେସନ। ଡିଜିଟାଲ ପେମେଣ୍ଟ ବି ଏନ କରିପାରବ, ଟିକେଟ ମେସିନ୍ ଅଛେ, ଟିକେଟ ମେସିନ୍, ଟିକେଟ ବାହାର କରିପାରବ। ଇନଲେ ଇଟା ମୁଇଁ ବାହାର କରିଛେଁ ଗୁଟେ ଟିକେଟ। ଇଟା ଟିକେଟ କାଉଣ୍ଟର ଅଛେ। ଆସିକରି ୱେଟିଂ ହଲ୍‌ରେ ବସିଛେଁ, ଟିକେ ୱେଟ୍ କର୍ମା 10-15 ମିନିଟ୍, ତାପରେ ଟ୍ରେନ୍ ଆସ୍ଲେ ଫେର୍ ଯିମା। ଇ ଭିଡିଓଟା ବେଶୀ ଲମ୍ବ ହେଇଯିବା, ତ ଇନ ଏଣ୍ଡ କର୍ମା ଏ ଭିଡିଓଟା। ଆପଣ ଦେଖୁଥାଉନ୍ ଆଉ ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରୁନ୍। ନେକ୍ସଟ ଭିଡିଓରେ ମିଲମା, ଚାଲୁନ୍।